ହାଏ ଫ୍ରେଣ୍ଡ, ଜୟ ଜଗନ୍ନାଥ, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ମଧ୍ୟ ଭଲ୍ ଅଛୁଁ। ତ ଇଟା ଆମେ ଆଇଛୁଁ ସାତପଡ଼ାକେ ବୁଲବାର୍ ଲାଗି। ତ ଏବେକା ଆମେ ଇଟା ବୋଟ୍ ବସ୍ମୁ। ଦେଖ, କେତେ ଗୁଟେ ଦୁଟେ ବୋଟ୍ ଅଛେ ମୋର୍ ପଛଆଡ଼େ, ଆପଣମାନକେ ଇଟା ଦିଶୁଥିବା। ଦେଖୁନ୍, କେତେ ନି କେତେ ବୋଟ୍ ଅଛେ। ତ ଆମେ ଇଟା ସଭେ ଠୁଲ୍ ଠାଲ୍ ହେଇଛୁଁ, ଇଟା ଟିକେଟ୍ କାଟବାର୍ ଲାଗି ଯାଇଛନ୍। ଇଟା ଆମର୍ ମ୍ୟାଡମ୍ ପାନି ବୋତଲ୍ ଧରିଥିଲେ ଆଉ ଇଟା ବୋଟ୍ଟା ଚାଲୁ ହେଇଗଲା। ଏବେ ବୋଟ୍ରେ ସମସ୍ତେ ବଇଛୁଁ। ତ ଦେଖୁନ୍, ଇଟା ଆରାମସେ ଯାଉଛୁଁ। ଇଟା ତ ବର୍ଷା ବି ହେଦିନ ହଉଥିଲା କିନି, ତ ସେଥିର୍ ଲାଗି ଟିକେ ଭଲ୍ କରି ଇଟା ନାଇଁ ଇଟା କରିପାରି। ଆଉ ଇଟା ଗୁଟେ ଡିପ୍ ପାଖ୍କେ ପହଞ୍ଚିନୁ, ତ ବୋଟ୍ ବାଲା କେନ୍ତା ସ୍ଲୋ କଲା ଟିକେ, ଇଟା ସେ ପାଖେ ଟିକେ ଅଟକିମା। इतना है और बड़ा बड़ा नहीं है। देखो, नोएडा जो आप लोग हिंदी में बताओ या उड़िया में बताओ? उड़िया, उड़िया बताओ। आप हिंदी में भी बोल सकते हो। नहीं, नहीं, उड़िया देखो। ଏଇଟା ଆପଣଙ୍କର ଯୋଉ ନାଲି କଙ୍କଡ଼ା ସ୍ପଟ୍ ଅଛି, ଯୋଉଟା ଆପଣଙ୍କର ପ୍ୟାକେଜରେ, ଏଇ ଆଇଲ୍ୟାଣ୍ଡରେ ଏଇଟା ମିଳେ। ଏଇଟା ଯେତେବେଳେ ପାଣି ନା ପୁରା କମିଯାଏ, ମାନେ ପଛକୁ ପୁରା ପଳେଇ, ଦେଖିବାକୁ ମିଳେ। ଲାଲ କଙ୍କଡ଼ା, ଲାଲଟା କଙ୍କଡ଼ା, ଲାଲଟା ଦେଖି। ଦେଖ, ଲାଲଟା ଦେଖ। ଲାଲ ରଙ୍ଗଟା ହେଲା। ଦେଖ, ଦେଖି ତ। ସେ ଯୋଉ ଆମେ ଦେଖୁଛୁ ଆପଣଙ୍କଟା, ଏଥିରେ ଯୋଉ ଆପଣଙ୍କର ମୋତିଟା ବାହାରୁଛି ନା, ମେନ୍ କଥା ହେଲା ଏଇଟା ଆପଣଙ୍କ ପ୍ୟାକେଜରେ ଅଛି ଦେଖିବା ପାଇଁ, ସେଥିପାଇଁ ଆମେ ଆପଣଙ୍କୁ ଦେଖାଉଛୁ। ଆଉ ସବୁଠୁ ବଡ଼ ଜିନିଷ ହେଉଛି, ଏଇ ଯୋଉ ମୋତି ବାହାରୁଛି, ମୋତିର ଆଇଡେଣ୍ଟିଫିକେସନ ହେଉଛି। ଏଇ ମୋତିରେ ଆପଣ କେବେ ମାଳ କରିପାରିବେ ନାହିଁ, କାରଣ ଏଥିରେ ଆପଣଙ୍କର ହୋଲ୍ କରିପାରିବେ ନାହିଁ। ହୋଲ୍ ହଉନି। ଆଉ ଏଇ ଜିନିଷଟା କେବେ ବି ରାଉଣ୍ଡ ସେପ୍, ମାନେ ଗୋଲର କେବେ ବି ହୁଏନି। ଯେମିତି ବଜାରରେ ଆପଣଙ୍କୁ ମାଳ ମିଳୁଛି, ମାଲା ମିଳୁଛି। ହେଲା, ଯୋଉ ପ୍ଲାଷ୍ଟିକ ମାଳ ମିଳୁଛି, ସେମିତି ଆପଣଙ୍କୁ ମିଳିବ। ଏମିତି କରିପାରିବେ। ଯଦି ଆପଣ ହୋଲ୍ କରିବେ, ଏଇଟା ଭାଙ୍ଗିଯିବ। ଅରିଜିନାଲଟା, ହଁ। ଏଇଟାକୁ ନେଇକି ଆପଣ କେବଳ ରିଙ୍ଗ କରିପାରିବେ କିମ୍ବା କୌଣସି ଫ୍ରେମ୍ ଲଗେଇ ପାରିବେ। ଫ୍ରେମ୍ ଭିତରେ ପୁଟ୍ ଅପ୍ କରିକିରି। ହାର୍ଡ ରହିଯିବ, ହାର୍ଡ ହେଇଯିବ। ପଥର ହେ। ସବୁ ଖେଳିଲେ ମାନେ। ସାର୍। ଆ ଭିତରୁ ବହୁତ ଜେମ୍ସ ଷ୍ଟୋନ୍ ବାହାରେ, ଯୋଉଟା ଆପଣଙ୍କର। ଏଗୁଡ଼ା କିନ୍ତୁ ବହୁତ କଷ୍ଟଲି ଏଗୁଡ଼ା। ଖାଲି ମୋତି ବହୁତ କମ୍ ରେଟ୍, ଯୋଉଟା କି ଆପଣଙ୍କୁ ଖାଲି ଜଷ୍ଟ ଗୋଲ୍ଡ ପାଇଁ। ସବୁ କାଁ? ଏଇ ଜିନିଷ। ବାବୁ। ପଥର ପଥର ବାଲି ଦିଶୁଛି। ଏଇଟା ଗୋଟେ ବାହାରିଲା, ନାଲିଟା ନାଇଁ? ଏଇଟା ଗୋଟେ ନାଲିଟା। ଦେଖିପାରୁଛନ୍ତି କେମିତି ଅଛି, ଦେଖିପାରୁଛନ୍ତି? ବଡ଼ ଲେକିନ୍ ମୁନାର। ଆରେ ଏଟା କୋରାଲ, କୋରାଲ। କିଏ ଗୋ ତୁମେ? ତମ ନା କାନରେ କହିଦିଅ ଟିକେ, ଏଇନା ମୋବାଇଲ। ତାପରେ ଆଉ ପରେ ଇଟା ଷ୍ଟାର୍ଟ କରାହେଲା ଆମର ଇଟା ବୋଟ୍, ଆଉ ଆମେ ଚାଲନୁ। ତ ଶାମୁକାରେ ଇଟା ମୋତି ମାନେ ବାହାର କରୁଥିଲା, ଆଉ କିନି ଆଉ ଗୁଟେ ସେ ପଥର ଭଳିଆ ଦିଶୁଥିଲା। ତ ଦେଖୁଥିଲେ, ଏଥି ମୋତି ମାନେ ବାହାରୁଥିଲା, ତ ସେ ମୁନ୍ଦି ଫୁନ୍ଦି ବନାବା ଲାଗି ସେ ଦେଖଉଥିଲେ। ତ ଆମେ ସବୁ ଯେତେ ଜଣ ଥିନୁ ସମସ୍ତେ ଇଟା ଦେଖୁଥିଲୁ ମିଶିକରି। କିଣବା ଲୋକମାନେ କିଣଲେ, ମୁଇଁ ତ ନାଇଁ କିଣି। ଆମର୍ ବାବୁ କିଣ ଗୋ, କିଣ ଗୋ ବୋଲୁଥିଲା, ବାକି ନାଇଁ କିଣି। କାଏଁ ଯେ ହେନ୍ତା ତ ଅଛେ ଏକା ଘରେ ମୁନ୍ଦି ମାନେ, ତ କାଁ କରମୁ ବୋଲିକି। ତ ଇଟା ବିସ୍କୁଟ ବାଟା ବୁଟି ଚାଲିଛେ, ଖା ଖୁଇ। ତ ଟିକେ ଦୁରିଆ ଭଲିଆ ଲାଗଲା, ତ ସମସ୍ତ ଲୋକ୍ ଇଟା ଖାଇବା ପିଇବା ଲାଗି ଧରିଥିନୁ, ବୁଲାବୁଲି କରବା ଲାଗି। ତାପରେ କିନି ଏଟା ଭିତରକେ ଟିକେ ଗନୁ ଡଲଫିନ୍ ଦେଖବା ଲାଗି। ଏଟା ଦେଖୁନ୍, ଆମର୍ ସରପଞ୍ଚ ଆଜ୍ଞା ଠିଆ ଉଠି କରି ନଜାରା ଦେଖୁଛନ୍ ମସ୍ତ ଆକାରେ। ଆଉ ଇଟା ଆମର୍ ସେକେଣ୍ଡ ସରପଞ୍ଚ ଦେଖୁନ୍, ବାବୁ କେନ୍ତା ଚଷମା ଚୁଷମି ପିନ୍ଧିକରି ପୁରା ସ୍ମାର୍ଟ ଦିଶଛନ୍। ତ ଇଟା ମଝି ଗନୁ ଦେଖନୁ, ଆମର୍ ଭାଗ୍ୟରେ ତ ଡଲଫିନ୍ ଏଖା ନାଇଁ ଥିର୍, ତ ଡଲଫିନ୍ ନାଇଁ ଦେଖିପାରି ଆମେ। ତଥାପି ଦେଖୁନ୍, ଇଟା ମୋର୍ ମୁହଁ କାନ୍ ଶୁଖି ଯାଇଥିଲା ନା, ବର୍ଷାରେ ଭିଜି କରି କିନି ଫିର୍ ଖରା କରିଦେଲା। ତାପରେ ମୁହଁ କାନ୍ ପୁରା କେନ୍ତା କଲା ପଡ଼ି ଯାଇଛେ ଦେଖୁନ୍ ମୋରଟା। ତ ଏନ୍ତା ଦିଶୁଛେ ମୁଇଁ ପୁରା କଲା ଝିମ୍ ଝିମ୍। ତ ଇଟା ମୋର୍ ବାବୁ ଦୁଇଟା ଦେଖୁନ୍ କେନ୍ତା ଚୁଲଚୁଲିଆ ହଉଛନ୍, ଗୁଟେ ବୋଟ୍ ଧରିଛେ, ଗୁଟେ ରୁମାଲକେ ଚାବୁଛେ, ବଜା ବଜଉଛନ୍, କେତେ କାଣା କରୁଛନ୍। ଇମାନେ ତ ବହୁତ ଚୁଲଚୁଲିଆ ମାନେ ହେ, ସମ୍ଭଲେ ନାଇଁ ହୁଏ। ଇଟା ଆମର୍ ଦିହାରୀ କାକା ଗୁଟେ ଅଛନ୍ ଆମର୍ ପାଖେ, ଇଟା ଗୁଟେ ବେହେରା କାକା ଗୁଟେ। ତ ଆମର୍ ବୋଟ୍ ଚାଲଲା ଗତିରେ, ଆଉ ଆମେ କା ଏବେ ପହଞ୍ଚି ଗନୁ ଆଉ ଗୁଟେ ଡିପ୍କେ। ତ ଇଟା ଗୁଟେ ଗୁଟେ କରି ଇଟା ଉତରୁଛୁଁ ଦେଖୁନ୍। ତାପରେ ଇଟା ଆମର୍ ସରପଞ୍ଚ କାକା ଉତରିଲେ, ଇଟା ଆମର୍ ଦିହାରୀ କାକା, ଇଟା ଆମର୍ ଜାନି ଆଜ୍ଞା, ଆଉ ଇଟା ଆମର୍ ସେ ବେହେରା କାକାର ତାର୍ ଝିଅ ଉତରୁଛନ୍, ଆଉ ବେହେରା କାକା ଉତରିବେ, ଇଟା ଆମର୍ ବାବୁ ଉତରିଲା। ତାପରେ ଇଟା ବାବୁ କଲେ କଲେ ଚାଲି ଆଉଛି, ଗୋଡ଼ ନି ଭିଜବା ବୋଲି କରି। ଇଟା ନରେଶ ଦା ଉତରିଲେ, ଇଟା ଆମର୍ ନାୟକ ସରପଞ୍ଚ ମ୍ୟାଡମ୍, ଆଉ ଇଟା ଆମର୍ କାକି ଉତରୁଛନ୍, ଆଉ ବାବୁ ଗୁଟେ ଇଟା ଉତରୁଛେ। ଆଉ ନେକ୍ସଟ ସରପଞ୍ଚ ତାଙ୍କ ହଜବେଣ୍ଡ, ଏଇଟା ଗୋଟେ କାକି, ଏଇଟା ଗୋଟେ କାକି, ଏଇଟା ଗୋଟେ ବୋହୂ, ଏଇଟା ଗୋଟେ ବୋହୂ, ଆଉ ଆମର୍ ମ୍ୟାଡମଟା ପୁରା ଆଖ୍ରିରେ ପଛେ ପଡ଼ି ଯାଇଛନ୍ ପୁରା। ସେମାନେ ଏତ୍କି ସ୍ଲୋ ଚାଲସନ୍, ଏତ୍କି କଲେ କଲେ ଇଟା କରସନ୍ ଯେ ପୁରା ସବୁ ଦେଇକିନି ପୁରା ପଛେ ପଡ଼ି ଯାଏସନ୍। ତ ଦେଖୁନ୍, କେନ୍ତା କଲେ କଲେ କରି ଚାଲି ଯାଉଛନ୍। ସମସ୍ତେ ଯାଇ ସାରଲା ପରେ କିନି ଆମେ ପୁରା ପଛେ ପଡ଼ିଗନୁ। ତ ଇ ଝୁପଡ଼ି ପାଖେ ଦେଖୁଥିବେ, ଝୁପଡ଼ି ପାଖେ କିନି ହେନେ ସବୁ ଖାନା ପିନା ସବୁ ମିଲସି, ସବୁ ଚିଙ୍ଗଡ଼ି ଭଜା ଭୁଜି ସବୁ ମିଲସି ହେ ପାଖେ। ତ ଇଟା ଆମେ ଆଗକେ ଟିକେ ହେଲା କିନି ଫିର୍ ସମୁଦ୍ର ପଡ଼ଲା, ତ ସମୁଦ୍ର ଆଡ଼କେ ଆର୍ ଟିକେ ବୁଲି ଯାଇନୁ। ଆମର୍ ବାବୁ ଦେଖୁନ୍, କେନ୍ତା ଗୋଡ଼ ହାତକେ ଭିଜି ଯିବା ବୋଲିକରି କିନି ତାର୍ ପ୍ୟାଣ୍ଟକେ ମୁଡୁଛେ। ଆଉ ତାର୍ ଆକ୍ସନଟା ଦେଖୁନ୍, ତାର୍ ମା କିନି ହେଟା ଦୁରିଆରେ ଥାଇକରି ଦେଖୁଛନ୍, ସମୁଦ୍ରକେ ପାଖକେ ନାଇଁ ଯିବା। ତ ଏଇଟା ଦେଖୁନ୍, ଇ ପାଖେ କିନି ଏତ୍କି ଲହଡ଼ା ଆଉଛି ଯେ କିଏ ପାଖକେ ଯିବାର୍ ଲାଗି ବି ନାଇଁ ଚାହନ୍, ପୁରା ବହୁତ ଡର୍ ଲାଗ୍ସି। ଆଉ ବହୁତ ଗୁଟେ ଲହଡ଼ା ଆଉଛେ। ଆମର ସେ ପୁରୀ ବିଚ୍ରଟା ପଛେ ଟିକେ କମ୍ ଆଏସି, ଇନର୍ଟା କିନି ବହୁତ ଜୋରରେ ଆଏସି। ତ ଇନୁ ବୁଲାବୁଲି କଲା ପରେ ବାବୁମାନକେ ସେ ପାଖେ କିନି ଝୁପଡ଼ା ପାଖେ ଏଇଟା ଦେଖୁନ୍, ପିଇବା ଲାଗି ଦୁଇଟା ପଇଡ଼ ମାଗିଦେନୁ, ତ ଦୁଇ ଭାଇ ପିଇଲେ। ଆଉ ଏଇଟା ଫେର୍ ଆମେ ଏଇଟା ଫିରୁଛୁଁ, ଦେଖି ଦୁଖା ସାରଲା ପରେ ଆରୁ ଏବେକା ପଲାମା। ତ ଲେଟ୍ ବି ବହୁତ ହେଇଗଲା ନା। ମୁଇଁ ଭିଡ଼ିଓ ତ ବହୁତ କରିଛେଁ, କିନ୍ତୁ ବେଶୀ ନାଇଁ ଡାଲବା। ବେଶୀ ଲଙ୍ଗ୍ ହେଇଗଲେ କିନି ମଜା ନାଇଁ ଲାଗେ, ସେଥିର୍ଲାଗି ଭିଡ଼ିଓ ମାନେ ଅଧା ସବୁ କାଟି କୁଟା ଦେନି। ତ ଏଇଟା ଆମେ ଫିରୁଛୁଁ, ଆଉ ଇଟା ପହଞ୍ଚି ଗନୁ ପାଖକେ, ଯେନ୍ ଆଡ଼ୁ ଚଢ଼ିଥିନୁ ସେ ଆଡ଼କେ ଏଇଟା କିନି ପହଞ୍ଚି ଗନୁ। ତ ଦେଖୁନ୍, ବହୁତ ସୁନ୍ଦର ଲୋକେସନ୍ ଜାଗା ଅଛେ, ବହୁତ ବଢ଼ିଆ ଲାଗ୍ସି। ଆପଣମାନେ ବି କେବେ ଆସୁନ୍ ସାତପଡ଼ା, ବୁଲି ବୁଲା କରି ଯିବେ କିନି, ଆପଣର୍ ମାଇଣ୍ଡ ପୁରା ଫ୍ରି ହେଇଯିବା, ପୁରା ଫ୍ରେଶ୍ ଲାଗ୍ବା। ଆରୁ ପାରେ ଆଇଲେ ବେଲେ ଆପଣ କେବେ ନି ପାସରି ପାରନ୍, ଆର୍ ଆସ୍ବା ଲାଗି ଇଚ୍ଛା ଲାଗ୍ବା। ଆପଣ ନିଶ୍ଚୟ କେବେ ଗୁଟେ ଆସୁନ୍ ବୁଲି, ବହୁତ ବଢ଼ିଆ ଲାଗ୍ବା। ଫ୍ୟାମିଲିକେ ଧରିକରି ଆସୁନ୍, ବହୁତ ସୁନ୍ଦର ଜାଗା ଏ। ଆର୍ ବହୁତ ବଢ଼ିଆ ଲାଗୁଛେ ବୋଟ୍ ବସବାର୍ ଲାଗି ଆଉ କିନି ବୁଲବାର୍ ଲାଗି। ତ ଇନା ଡଲଫିନ୍ ବି ବାହାରସି, ଆମେ ତ ଡଲଫିନ୍ ଦେଖି ନି ପାରି, ଆର୍ କେବେ ଆଇଲେ ଟିକେ ଦେଖମା, ଡଲଫିନ୍ରଟା ବି କରି କରି ଆପଣମାନକେ ଦେଖାମି। ତ ଇଟା ଫେର୍ ଆମେ ଗୁଟେ ଗୁଟେ କରି ଇଟା ଉତରୁଛୁଁ, ଯେତେ ଚଢ଼ିଥିନୁ ଯେ। ତ ଇଟା ଟିକେ ନଜାରା ଟିକେ ଦେଖେଇ ଦଉଛେଁ ଆପଣମାନକେ ସବୁ ଆଡ଼ରଟା ଟିକେ, ପାନି ଯେନ୍ ହିସାବେ ଅଛେ। ଫେର୍ ଆମେ କିନି ବିନା ସେଫ୍ଟିରେ ଯାଇଥିନୁ ଯେ କିନି ବହୁତ ଡୋର୍ ଲାଗୁଥିଲା। କାଁ ଯେ ଆମକେ ସେ ଇଟା ତ ପେରାସୁଟ୍ କାଣା ବସନ୍, ଏଟା ପିନ୍ଧବାର୍ ଏଖା ନାଇଁ। ଆମେ ଯେନ୍ଟା ସ୍ପଞ୍ଜ ବାଲା ମାନେ ଦେସି ଯେ କାଣା କହେସନ୍, ମୁଇଁ ପାସରି ଯାଉଛେଁ ଇହାଦେ। ତ ଇଟା ଉତରୁଛନ୍ ଦେଖୁନ୍, ଇଛନ୍ ବି ଆମର୍ ଘରେ ପୁରା ଏଖା ଲେଟ୍କେ ବାବୁ ଉତରୁଛେ ଆଉ କିନି ତାର୍ ମା ପୁରା ପଛେ ଏଖା ଅଛନ୍। ସବୁଥି ଲେଦୁ ଏଖା ହେସନ୍ ଇମାନେ। ତ ଇଟା ଉତରୁଛନ୍, ତାପରେ ଆମେ ଏକା ଯିମା ଆରୁ ଆଉ ବାକି ଭିଡ଼ିଓ କାଲକେ ଛାଡ଼ମି। ତ ଇ ବୋଟ୍ରୁ ଉତରିଲା ବେଲକେ କିନି ଇଟା ଯେନ୍ ଦିଶୁଛେ କିନି ଶାଗୁଆଟା, ଇଟା ପୁରା ଦବି ଦବି ଗଲା ବାଗିର୍ ଲାଗ୍ସି, ପୁରା ତଲକେ ଭାସି ଗଲା ଭଳିଆ ଲାଗୁଛେ। ତ ଇଟା ହାବା ପୁରା ଜୋରରେ କରୁଛେ, ଏତେ ଯୋରେ ହାବା କରୁଛେ କହନି, ପୁରା ଫୁରଫୁରେ ହାବା ପୁରା ଧୁରଫୁରେଇ ଦଉଛେ। ତ ଆଜିର୍ ଲାଗି ତ ଭିଡ଼ିଓ ଏତ୍କି ଏଖା, ଆଉ ଭିଡ଼ିଓ ଅଛେ, ବାକି ବୁଲାବୁଲି କଲାଟା କାଲକେ ଛାଡ଼ବି। ତ ଯେନ୍ମାନେ ବି ମୋର୍ ଚ୍ୟାନେଲ୍କେ ନୂଆ ଆଇଛନ୍, ସେମାନକେ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ଟିକେ ଦୟାକରି ଟିକେ ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍ ଦବାବାଟା ନାଇଁ ଭୁଲୁନ୍, ଯେନ୍ତା କି ଆମେ ନୂଆ ଭିଡ଼ିଓ ଛାଡ଼ଲେ ଆପଣମାନଙ୍କର ପାଖକେ ପହେଲା ପହଞ୍ଚି ପାରବା ଆମର୍ ଭିଡ଼ିଓଟା ଆଉ ଦେଖି ପାରବେ। ତ ଆଜିର୍ ଭିଡ଼ିଓ ଏତ୍କିରେ ଏଖା ରଖୁଛୁଁ। ଆଉ ଗୁଟେ ବ୍ଲଗ୍ ନେଇକରି ଆସ୍ମା, ନୂଆ ବ୍ଲଗ୍, ଆଉ ସମସ୍ତେ ଅପେକ୍ଷାରେ ଥିବେ ଆରୁ ସବୁ ଲୋକ୍ ଦେଖିବେ। ରହୁଛେଁ, ନମସ୍କାର।